Hello friends, good morning. Good morning କାଁଜେ କହିଦେଉଛେଁ କି ସକାଲେ ଭଏସ୍ ଓଭରଟା ଦେଉଛେଁ କିନି ବେଲେ ଗୁଡ୍ ମର୍ଣ୍ଣିଂ କହିଦେଉଛେଁ। ତ ଏଟା ଇଭିନିଂ ଟାଇମ୍‌ର ଭିଡିଓ ଆଏ। ଇଭିନିଂ କହେଲେ ଟାଇମ୍ ହେଇଯାଇଥିଲାନ 8। 8 ବାଜିକେ ଯାଉ କେତେ ମିନିଟ୍ ଆଡ଼େ ଥିଲା ଭାଏଲ୍, 2-3 ମିନିଟ୍, ବେଶୀ ବି ନେହିଁ। ତ ଏଟା ମୁଇଁ ରେଡି ହେଇଗଲି, ଦେଖୁନ୍, ଡ୍ରେସ୍ ପିନ୍ଧିକିରି। ଆଉ କେନ୍ତା କେଚରା କରି ଦେଇଛେଁ ମୋର୍ ବେଡ୍‌କେ କପଡ଼ା ଲତା ଫିକିକିନା। ମୁଇଁ ଭାବଲି ଶାଢ଼ୀ ପିନ୍ଧିବି, ଶାଢ଼ୀ ଏଖେନ୍ ପିନ୍ଧିବି କିନି, ବ୍ଲାଉଜଟା କେନ୍ ହି, ବ୍ଲାଉଜଟା ନି ହଉଛେ। ତ ଫେର୍ ଖୁଲିଦେଲି ଆଉ ଫେର୍ ଆଉ ଡ୍ରେସ୍‌ଟା ପିନ୍ଧିଲି। ତାପରେ ମୁଇଁ କିନି କଥା ଲାଗବାର୍ ବେଲେ ମୋର୍ ନିନାସ୍‌ଟା ଅଟକି ଅଟକି ଯିସି, ବେଲେ ମୁଇଁ ଚୁପଚାପ୍ ରହିଯିସି। ଆଉ ଏଟା ଦେଖୁନ୍, ନନୀର୍ ବାପା ଆନି ଦେଇଛନ୍ ଗିଫ୍ଟ। ତାଙ୍କେ କହେଲି ଯେ କିଛିଟା ଗୁଟେ ଆନିଦେବ କହିକିରି, ବେଲେ ଛୁଆର୍ ତ ହାଏ କହେଲେ, ଆଉ ଏଟା ଚକୋଲେଟ୍ ଡବାଟା ଗୁଟେ ଆନି ଦେଇଛନ୍। ଆଉ ଇ ଭିଡିଓଟା ହଉଛେ ରବିବାର୍ ଦିନକର୍ ରାତିର। ତ ଏଟା ଦେଖୁନ୍, ବାହାରି ଗଲି ରାତି ବେଲେ, କ୍ଲବ୍ ଘରେ ଏଟା ପହଞ୍ଚଲି। ନନୀର୍ ବାପା ଅଛନ୍ ଦୁକାନରେ, ନେଇ ଛାଡ଼ବେ। ତାପରେ କାଏନେ ଫାଇନାଲି ଆମେ ପହଞ୍ଚି ଗଲୁ ବାର୍ଥଡେ ଘର୍। ତ ବାର୍ଥଡେରେ ଦେଖୁନ୍ ଆରତି ଉତରଉଛନ୍। ତାପରେ ଯାଇକିରି କେକ୍ କଟ୍ ହେବା। ବହୁତ ଲୋକ୍ ଆଇଥିଲେ, ବହୁତ ଭଲ୍ ଲାଗଲା ଫେର୍। ତ ଇ ଛୁଆର୍ ଏଖେନ୍ 4 ବର୍ଷ ହେଲା କହୁନ୍। ବହୁତ ଖୋଜ୍ ଖଜିଆ। ମୁଇଁ ଭାବୁଥିଲି ଆମର୍ ନନୀ ଖାଲି ଖେଚ୍ ଖଜିଆ କହିକିନା ଦେଖୁଛେଁ ଯେ ଏନେ ଛୁଆମାନେ ସଭେ ନା ଖେଚ୍ ଖଜିଆ। ବେଲେ କିନି କଥା ଲାଗୁଛୁଁ ଆମେ, ସବୁ ଛୁଆ ଖେଚ୍ ଖଜିଆ ନା ଗୋ କହିକିନା କଥା ଲାଗୁଛୁଁ। ହଁ କହୁଛନ୍। ଦେଖୁନ୍, ସେ କେକ୍ କାଟଲା କିନି, ସେ କାଣା ଖୁଆବାର୍ ଲୋକମାନକେ ନିଜେ ଖାଇ ଦଉଥାଏ କେକ୍‌ଟା। ଆଉ ଏଟା ଆମର୍ ଦିଅର୍ ବାବୁ ହାନ୍, ଦେଖୁନ୍ ରୁଷିଆ ହେଇଛନ୍। ମାନେ ଟେବୁଲଟା ଟିକେ ଉଚା ଥିଲା କିନି, ହେଲେ ପିଣ୍ଡା ଦେଇକିରି ଠିଆ କରଲେ। ହେଲେ ସେ କହେସି ଯେ ମୁଇଁ ଗୁଟେ ପିଣ୍ଡାଥି ଠିଆ ହେମୁ ଆଉ କେକ୍ କାଟ୍ମୁ। ହେଲେ ଗୁଟେ ପିଣ୍ଡାଥି ଠିଆ ହେଇକିରି କେନ୍ତା କେକ୍ କାଟ୍ବେ? ତାର୍ ଲାଗି ଦୁଇଟା ପିଣ୍ଡା ଦିଆଗଲା ତାଙ୍କେ, ତୁଇ ଗୁଟେ ପିଣ୍ଡା, ସେ ଗୁଟେ ପିଣ୍ଡା କହିକିରି। ହେଲେ ବି ତାଙ୍କେ ମନ୍ ନି ହେଇ, ତ ଫୁସ୍କା ହେଇଛେ ଆଉ କାନ୍ଦୁଛେ ଟିକେ। ତ କାଏଁ ଲାଗି ହେଇଛୁ କହିକିରି ଟିକେ ଭିଡିଓ ବନଉଛେଁ, ଦେଖ ହସି ଦେ କହେଲି ଯେ ହେଲେ ବି ସେ ନି ହସ୍ଲା, କାନ୍ଦୁଛେ ଦେଖୁନ୍। ତାପରେ ଏଟା ଆମେ ଖାଇ ପିଇକିରି ଏଟା ଏନେ ବାହାରି ଗନୁ। ସୀମା, ମୁଇଁ ଆଉ ତାର୍ ବାପା ଯାଇଥିନୁ। ତାର୍ ବାପା ଆମକେ ନେଇ ଛାଡ଼ିଥିଲେ। ଆଉ ଏଟା ଯାଇଥିନୁ, ନନୀକେ ନି ନେଇ, ସେ ଶୁଇ ପଡ଼ିଥିଲା। ହେଲୋ କହିଦେ। ହେଲୋ। Good morning. Good morning. ମୁଇଁ ଏଖେନ୍ ଉଠିଗଲି। ଏଖେନ୍ ମୁଇଁ ଖାଇବି ସୁଜି। ବଡ଼ ମା ବନେଇ ଦେଇଛନ୍। ଆରେ ଚାମଚ ଆନିଛେ, ହେଟାକେ ରଖିଦେ। କେନ୍ ଆମର୍ ନନୀ ଖାଇଦେବା ସୁଜି ନା ମା। ପାଠ ପଢ଼ଲା ସରାଲା, ଏଖେନ୍ ସୁଜି ଖାଇବା ନା ବେଟା। ଚଲ, ବାହାରେ ଖାଇବୁ ନା? ଡାବିକିରି ନେ ରଖିଦେମା। ନନୀ ଧରବା ସୁଜି, ମକେ ଦେ ଚାଭି। ଚଲ। ବାହାରେ ଚଲ। ବଡ଼ ବାବା ଦେଇଛନ୍। ଚଲ, ଚଲ ବେଟା, ଲାଇଟ୍ ଅଫ୍ କରିଦେମା। ଆଉ ମୋର୍ ହାଲୋ କେନେ ରଖିଦେଲୁ? ଓ, ମୁଇଁ ଧରିଛେଁ ରେ। ଛି, ଚଲ। ପାଗଲି ଟୁକେଲ୍ ହାଇ ମୁଇଁ। ଚଲ ବେଟା। ମୋର୍ ମୋବାଇଲଟା କେନ ମୁଇଁ ଧରିଛେଁ ନ, ଆଉ ଏଦି ଭିଡିଓ ବନଉଛେଁ, ଆଉ ମୁଁ ମୋର୍ ବେଟିକେ ପଚରଉଛେଁ, ମୋର୍ ହାଲୋ କାଇଁ ଗଲା? ସେ ମୋବାଇଲ ଏଥର କହେ, ଆଘେ ହାଲୋ କହୁଥିଲା, ତ ମୋର୍ ହାଲୋ କହି କହି ଅଭ୍ୟାସ, ତ ହାଲୋ କେନ୍ଦି ଦେଲୁ କହୁଛୁଁ। ତ ଏଟା ଦେଖୁନ୍, ତ ମତେ ଗୁପଚୁପ୍ ଖାଇକେ ଯେ ମନ୍ କରଲା, ବେଲେ ତାର୍ ବାପା ଏନେ ଆନିଛନ୍ ଖାଇକା ଯେ, ଏଟା ଖାଉଛୁଁ ଦେଖୁନ୍। ଏଟା ଆମର୍ ବଡ଼ୁ ହାନ୍ଦ ନେ କିନି ଗୁପଚୁପ୍ କରସନ୍, ବହୁତ ଟେଷ୍ଟି ଲାଗ୍ସି। ତ ତାର୍ ବାପା ଖାଇଲେ ଇଏଟାକେ ଚାଟ୍, ଆଉ ଆମେ ଗୁପଚୁପ୍ ଖାଇଲୁ। ଆଉ ଆମର୍ ବଡ଼ୁ ମାନଙ୍କର୍ ଆରେ ଦେଖୁନ୍ ବିଲେଇ, ଏବେଲେ ମୁଇଁ ଦେଇଥିଲି ନା ଗୁଟେ ଭିଡିଓ ଥି, ତ ଏଟା ଭିଡିଓ ବନଉଛେଁ, ଖାଉଛନ୍ କେନ୍ତା ଦେଖୁନ୍। ତାପରେ ଏଟା ଘର୍ ଆସିକିନା ମୁଇଁ ଏଟା ଏଖେନ୍ ବର୍ଷା ଗୁଟେ ଗୁଟେ ପକଉଥାଏ ବେଲେ କିନି ମୁଇଁ ଗଲି ଏଟା ଛତ୍ ଉପରକେ। ଆଉ ଏ ମେସିନ୍‌ଟା ଦେଖୁନ୍, ଆମର୍ ଧାନ୍ ଧୁକସୁଁ ମାନେ ପଏଲ୍ ଗିରା ସେ ଉଡ଼୍ସି କିନି, ମେସିନ୍‌ରେ ପିସିଥିବୁ ହେଲେ ବି ପଏଲ୍‌ଟା ରହିଯିସି। ବେଲେ ଏଟା ଏନେ ଉଡ଼ାସନ୍ ଆମର୍ ମେସିନ୍। ଏନୁ। ଆଉ ଏଟା ଦେଖୁନ୍, ମୁଇଁ ଛାତ୍ ଉପରେ ଚଢ଼ୁଛେଁ, ଥକି ଗଲି ଇନ ପୁରା, ଏନେ ସେଁ ସେଁ ହେଉଥିଲି। ବେଲେ ଏଟା ମ୍ୟୁଟ୍ କରିକିରି ଏନେ ଭଏସ୍ ଓଭରଟା ଦେଉଛେଁ। ଦେଖୁନ୍, ଆମର୍ ଘରେ କେତେ କପଡ଼ା, ବହୁତ କପଡ଼ା ଶୁଖେଇଛୁଁ, ଆଉ ବି କପଡ଼ା ଅଛେ। ଏଟା ଦେଖୁନ୍, ଅଧା ଶୁଖି ଗଲାନ, ନେବି, ଆଉ ଅଧାକେ କାଚିଛେଁ, ହେଟାକେ ଶୁଖାବି, ହେନ୍ତା କରି କରିକିରି ଇଏ କରୁଥିଲି। ତ ସବକର୍ ଛତ୍ ଉପରେ ଦେଖୁନ୍ କେତେ ନି କେତେ କପଡ଼ା ଅଛେ। ତ ଅଧା ତଲେ ବି ଆମର୍ କପଡ଼ା ଅଛେ ଦେଖୁନ୍। କାଁ କରବେ, ଏନ୍ତା ମୌସମଟା କରିଦେଲା ଯେ ଆମର୍ ଏଦି ରବିବାର୍ ଦିନ୍ରୁ ନି, ଶନିବାର୍ ନୁ ଢୁଣ୍ଡ୍ରା କରଲା କି ନି, ଆପଣମାନର୍ ଆଡ଼େ କାଁ କହେସନ୍ ଯେ, ଆମେ ତ ଢୁଣ୍ଡ୍ରା କହେସୁଁ ବୁଆ। ଏନ୍ତା ପାଗ୍ କରିଦେଲା ଯେ ଶନିବାର୍, ରବିବାର୍, ସୋମବାର୍ ଯାକର୍।